ନାଇଁ ପାରୁଥିଲି ଗୋ, ହେନ୍ତା କଥା କହିଦେଲି, ନାଇଁ ପରେ। ଚିହ୍ନଲ? ହଏ, ଯେ ଆଗୋ ମାମୁଁ। ବୁଆ ସେନ ଲୋକ୍। ହଏ। ମୁଡ଼ିଆଟେ ମାରସି ବୋଲୁଛେ। ମାରେ, ମାର, ମାର। ଆଗୋ ଉହ୍ନା ମୁଡ଼ି ଦେଇ ଲାଗ ଗୋ। ଉହ୍ନା ମୁଡ଼ି ଦେଇ ଲାଗବେ? ହଏ। ଆ, ନା, ନା। ଓନ୍ ସେ ଦବ, ଏଁ? ହଁ, ହଁ। ଆଗୋ, କାଁ କରୁଛ? ଉହ୍ନା ମୁଡ଼ି ଦଉଛେ। ଆଗୋ, ମୋର୍ ମୁଡ଼େ ଦିଅ ଗୋ। ଇବା ଉହ୍ନା ମୁଡ଼ି ଦେଇ ଲାଗ ବୋଇଲୁ। ମୁଡ଼ିଆ ମୁଇଁ ମାରମି କି ତମେ ମାରବ? ତୁଇ ମୁଡ଼ିଆ ମାରବୁ, ମୁଇଁ ଉହ୍ନା ମୁଡ଼ି ଦେଇଛେ। ଆଗୋ, ହେନ୍ତା ନି ଗୋ, ମୋର୍ ମୁଡ଼େ ଦିଅ। ଓ, ତୋର୍ ମୁଡ଼େ ଦେମି? ହଁ। ମୁଇଁ ଯେ ମୋର୍ ମୁଡ଼େ ଦଉଥିଲି। ନା ବୁଟିଲୁ। ଦିଅ। ଆଗୋ ବାବୁ। ଆଗୋ ଆଦେ। କାଇଛେ? କାଇଛେ ଗୋ? ହେଟା ନାଇଁ ଦେଖଲୁ? କାଇଛେ? କାଁ ନୁରୁଛୁ? ଆଗୋ ଦେଖ। ଆଗୋ ବାବୁ। ଆଦେ ଗୋ। କାଲି ସୁର କରିଛୁ ଯେନ୍ ପାଟନାଗଡ଼େ ଦେଖଲୁ ଠା? କାଣା? ଷ୍ଟେସନରେ ଯେନ୍ ଷ୍ଟେସନ ବାଉରୀଟେ ଥିଲା ଯେନ୍। ହଁ, ହଁ। ଇଟା ସେ ଷ୍ଟେସନ ବାଉରୀ। ଆଗୋ। ଯେ ଏନ୍ତା ବାଉରୀ ଲାଗି ବରା ମିଲଲେ ତ। ମୁଇଁ ଅଛେ ବୋ ବରା। କାଁ ହେଲା ଗୋ? ବାଉରୀ ଛଡ଼େଇ ଦେମି। କାଁ ହେଲା ଗୋ? ମୁଡ଼ିଆଟେ ମାରୁଛନ୍ ଯେ ମାରି ନି ଜାନବା। ଆରେ ବେଡ଼ି, ମୁଡ଼ା ମୁଡ଼ି ହେଲା ଯାଇକରି ମୁଡ଼ିଆ। ମୁଡ଼ା ମୁଡ଼ି ହେଲା ଯାଇକରି ମୁଡ଼ିଆ। ଇଟା ସେ କାଁ କରୁଥିଲି ଆଗୋ? ହେନ୍ତା ନି ମାରନ୍ ନା ବୋ ବିଲେ। ମୁଡ଼ା ମୁଡ଼ି ହେଇକରି ମାରସନ୍ ମୁଡ଼ିଆ। ମା ପୁରା ପଡ଼ି ଦେସନ୍ ବୋଲଛନ୍। ହଁ, ଆଗୋ। ହଁ। ଭଲେ ଥ ଗୋ। ଆଗୋ ଭଲେ ଥ। ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା ପର୍ଯ୍ୟନ୍ତ ବଞ୍ଚି ରହ, ଉଠ। କାଁ ବୋଇଲୁ? କାଁ ବୋଇଲି? ମତେ ମରି ଯା ବୋଇଲୁ? ନାଇଁ ଗୋ, ହେନ୍ତା କାହେଁ ବୋଲମି? କାଁ ବୋଇଲୁ? ତୋତେ ସର୍ବାରିଷ୍ଟ ଶାନ୍ତିରିଷ୍ଟ ମରିବା। ଏ, କାଁ କହୁଛୁ? ମରି ଯା ନାଇଁ ବୋଲବା। ହେନ୍ତା ନାଇଁ ବୋଲି ଗୋ ମା। କାଁ ସେ ବୋଇଲୁ? ସର୍ବାରିଷ୍ଟ, ହଏ। ଶାନ୍ତିରିଷ୍ଟ, ହଏ। ଯେତେ ଦିନ ବଞ୍ଚିଷ୍ଟ, ହଏ। ଏସ୍ କରିଷ୍ଟ ବୋଇଲି। ମା, ତୁଇ ତ ମଜା କରୁଥା ବୋଲଛୁ। ହେନ୍ତା ନାଇଁ କହି। ହେନ୍ତା ତ କହୁଛେ ନା କୁଆଡ଼େ। ମୁଇଁ ଯେ ମରି ଯା ବୋଲୁଛେ ବୋଲଥିଲି। କାହିଁ ଗୋ, ତୋତେ କାହିଁ ମରେଇ ଦେମି ମା ଗୋ? ହଏ। ଆଗୋ। ହଏ। ଆସ ତ କଥାଟେ କହେମି, ଆସ। ମା, ତମେ ଏର୍ରା ପିଲା, ମୁଇଁ ମାଇଝି ଟୁକେ, ତମର ପାସ୍କେ କେନ୍ତା ଯିମି ନାଇଁ? କାଁ ହେଲା? ଆଗୋ, ମୁଇଁ ତମକେ ଧରମି ଖାଲି ଟିକେ, କିଛି ନି କରେ, ଆସ। ହଏ, ପିଲା ମତେ ଧରବା, କିଛି ନି କରେ। କିଛି ନାଇଁ, ଖାଲି ଟାଉଁଡ଼ିବା ଟିକେ କେନ୍ତା ଅଛୁ ବୋଲି। ହଏ। ଦୂତୀ ଗୋ। ହଏ। ମୁଇଁ ଯେନ୍ କାଲି କଦମ ଗଛେ ବସିଥିଲି। ହଏ, ହଏ। ତୁମେ ତ ଗାଧି ଯାଉଥିଲ, ସୁର କରିଛ କି ପାସରି ଦେଲ ଯେ ମୁଇଁ କାଁ ଜାନିଛେଁ। ହଁ, ଡେଲି ତ ଗାଧୁଛେନ, ନାଇଁ ଗା? ହଁ। କେତେ ଗାଧା, ଝାଡ଼ା, ହେଟା ଗୁଟେ କଥା। ଏଟା କାଲିର କଥା କହୁଛେ। ହଏ। ଦୂତୀ ଗୋ। ହଏ ଗୋ। ଆରେ କାହାର ସଙ୍ଗେ ଯାଉଥିଲ ଚାଲି? କେତେ ବୋଲେ? କାଲିର ଗୋ, ଠିକ 9:30, 10 ବଜେ ଭିତରେ। ଆଗୋ। ଆରେ କାହାର ସଙ୍ଗେ ଯାଉଥିଲ ଚାଲି ଗୋ ଦୂତୀ ଛଇଲି? ହଏ। ତାର ନା କହିଦେ ଗୋ ଖୁଲି। ପୁରା ଖୁଲମି? କେନ୍ଟା? ହଏ। ହେଟା କେନ୍ତା କରି ଖୁଲତୁ? ହଏ। ଦୂତୀ ଗୋ, ତୁମେ ଯେନ୍ ଆଘେ ଚାଲୁଥିଲ, ତୁମର ପଛେ ଯେତେ ଚାଲୁଥିଲେ, ତୁମର ମଝିରେ ଯେନ୍ ଚାଲୁଥିଲା। ଇ ମା, ଯମୁନା ଘାଟକେ ଗଲା ବେଲକି? ଗଲା ବେଲକି। ଆଗୋ ତୁମର ମଝି ଯାଉଥିଲା ଚାଲି। ଆର୍ ତୁମର ସାଙ୍ଗେ ଯାଉଥିଲା ଚାଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ। ହଏ ଗୋ ବାବୁ। ତାର ରୂପ, ରେଖ, ବର୍ଣ୍ଣ, ହଏ। ଚିହ୍ନ। ହଏ। କହିଦେଲେ ସିନା ଜାନବ। ଆଗୋ, ହଁ। ଶୁନ ତ, ହଁ। ମୁଇଁ ବୁଢ଼ୀ ମାଇଝି କାର୍ ସାଙ୍ଗେ ଯାଉଥିଲି, କେନ୍ତା ସୋର୍ ହେବା ଗୋ? ଦୂତୀ ଗୋ, ହଏ। ଆଗୋ କପାଲରେ ସିନ୍ଦୁର ଟିକା। ତାର ପାଦରେ ରଙ୍ଗଲିତା ଗୋ ଦୂତୀ, ପାଦରେ ରଙ୍ଗଲିତା। ଅଣ୍ଟାକେ ହଲେଇ ଯାଉଥିଲା ଚାଲି। ହଁ? ହେ ଅଣ୍ଟା ହଲେଇ ହଲେଇ ଯେନ୍ ଜୁରା ଗରିଆ ଧରିକି ଯେନ୍ ତମର ପଛେ ଚାଲିକି ଯାଉଥିଲା। ଆଗୋ, କେନ୍ତା ଚାଲୁଥିଲା? ହଏ। ହେଟା ଗରିଆ ହେଇଗଲା। ଏ ମା, ସତେ ହେନ୍ତା ଚାଲୁଛେ। ଧରିଥିଲା। ମୁଡ଼ା ଗୁଟେ। ମୁଡ଼ଟା ଏନ୍ତା କରି ଧରିଥିଲା। ହଏ। ଆର୍ ହାତଟା ଏନ୍ତା କରି ଧରିଥିଲା। ହଏ। ଆର୍ ଏନ୍ତା, ଦୂତୀ ଗୋ। ଏନ୍ତା କରି ଚାଲୁଥିଲା। ଆରେ ଦେଖି ତାକେ ମରୁଛେ ମୁଇଁ ବାଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ। ହଏ ଗୋ ବାବୁ। ସେ ଆର୍ କେନ୍ତା ଦିଶୁଥିଲା ଜାନିଛ କାଁ? କେନ୍ତା ଦିଶୁଥିଲା? ଆଗୋ କୁଚକୁଚିଆ ବାଲେ ଖିରପିନି। ହଏ। ଦୂତୀ ଗୋ, ପାରି ଅଛେ ଲମ୍ବା ବେନି ଗୋ ଦୂତୀ, ପାରି ଅଛେ ଲମ୍ବା ବେନି। ଆଗୋ। ଇତାର ନଜର ଦେଖ ତ କେନ୍ ନିକେ ପଡୁଛେ ଯେ। ବେନିଟା ଲମ୍ବଟା ଯେ। ହଁ। ସେଟା ଫେର୍ ଦେଖି ପାରଲା। ହଁ। ମା, ଖିରପିନି ଗଲା ଦିଶୁଛେ। ଖିରପିନି କେନ୍ତା ନି ଦିଶବା? କେନ୍ତା ଦିଶୁଥିଲା? କେନ୍ତା ଦିଶୁଥିଲା? ଚକ୍ ଚକ୍ ନାଇଁ କରୁଥାଇ। ହଁ। ଦୂତୀ ଗୋ। ନା ବୋ, ଅଲଗା କଲରର ଲଗେଇଥିଲା ନା ବୋ। କେନ୍ତା କେନ୍ତା ଦିଶି ଯାଉଥିଲା। ହଁ। ହଁ, ହଁ। ସତେ। ବିଦ୍ୟା ରହିବ। ଆଗୋ ଦୂତୀ, ଆଗୋ ମୁଡ଼େ ଖୁଚିଛେ ଖିରପିନି। ଆର୍ ପାରି ଅଛେ ଲମ୍ବା ବେନି ଗୋ ଦୂତୀ, ପାରି ଅଛେ ଲମ୍ବା ବେନି। ଆର୍ ଦେଖି ତାକେ ମରୁଛେ ମୁଇଁ ଭାଲି। ଆର୍ ମୋର୍ ସାଙ୍ଗେ କରିଦିଅ ଜୁଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ। ହଏ ଗୋ ବାବୁ। ଆଗୋ ପିନ୍ଧି ଅଛେ ନାଲି ଶାଢ଼ୀ। ଆର୍ ପଡ଼ି ଅଛେ ଫୁଲର୍ କଢ଼ି ଗୋ ଦୂତୀ, ପଡ଼ି ଅଛେ ଫୁଲର୍ କଢ଼ି। ଆଚ୍ଛା। ଦୂତୀ ଗୋ। ହଏ ଗୋ ବାବୁ। ଆଗୋ ପିନ୍ଧି ଅଛେ ନାଲି ଶାଢ଼ୀ। ଆର୍ ପଡ଼ି ଅଛେ ଫୁଲର୍ କଢ଼ି ଗୋ ଦୂତୀ, ପଡ଼ି ଅଛେ ଫୁଲର୍ କଢ଼ି। ଆର୍ ଗୁଟେ ତମକେ କଥାଟେ କହେମି, କାହାକେ ନାଇଁ କହେବ। କାଏଁ କଥା ଗୋ? ତୁମର କାନେ କଲେ କଲେ କହେମି। ହଏ। ଆଗୋ ମୋର୍ ଧନ। ହଏ ଗୋ ବାବୁ। ଆରେ ଚାଣ୍ଡାଲ ବୋଲେ ତାର୍ ସାଙ୍ଗେ ହେତା ମୋର୍ ଜୁଲି। ହଏ ଗୋ, ଏ ପିଲା, ତମକୁ କେନ୍ତା ଲାଗୁଛେ? କାହାକେ? ଏ ପିଲାକେ? ତାର୍ ସାଙ୍ଗେ ମୋର୍ ଜୁଡ଼ି ହେତା ବୋଲୁଛେ। ହଁ। ଅଲାଜୁକିଆ, ଅଦରକୁଲିଆ ପିଲା। ଦୂତୀ ଗୋ। ହଁ। ଆର୍ ଚାଣ୍ଡାଲ ବୋଲେ ତାର୍ ସାଙ୍ଗେ କରିଦେତି ଜୁଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ, ସେ ମୋର୍ ମାଇକେ, ସେ ମୋର୍ ସୁନାକେ ଯଦି ମତେ ନାଇଁ ଆନିଦେବ, ହଏ, ମୋର୍ ପିଣ୍ଡରେ ପ୍ରାଣ ବି ଆର୍ ନାଇଁ ରହେନ। କେନ୍ତା କରବ? ଏକାଲସ୍ ଘିନି ଆନବି ଆର୍ ଦୁଇ ଚୁଟା ପେହ୍ଲେଇ ଦେମି। ଏକାଲସ୍ କିଏ ମରୁଛେ ଗୋ? ଶୁନ ତ, ଏକାଲସ୍ ଥି ଆର୍ ନି ମରବାର୍ ପିଲା ଯେ। ଆଗୋ ବାବୁ। ହଁ। ମାମୁଁ ଗୋ, ଦେଖ ତ, ମୋର୍ କାକା ଆସିକିରି କିଛି ଟଙ୍କା ପୁରସ୍କାର ଦେଇଛନ୍। କିଏ, କିଏ? ମୋର୍ କାକା ଏ ଗୋ। ହଁ, ହଁ। ମୋର୍ କକା ଏ। ହଁ। ହେ, ଶୁନ ତ। ହଁ। ଆଶୀର୍ବାଦଟେ ଦେଇଦିଅ ଗୋ ବାବୁ। ଆଶୀର୍ବାଦଟେ ଦେଇଦିଅ କହୁଛେଁ। ହଁ, ଦେଇଦିଅ, ଦେଇଦିଅ। ସଖା, ସେ ଆମର୍ ଦୂତୀର୍ କକା, ମୋର୍ ମାନ୍ୟରେ କାଣା ହେବା କହ ତ? ତୋର ଶ୍ୱଶୁର। ପେଡ଼ା। ହଁ, ଏଟା ତୋର ଶାଶ ଭାଲ। ସେ ଶ୍ୱଶୁର ବୁଢ଼ାର ମନସ୍କାମନା ପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ଗୃହରେ ଧନ ରତ୍ନ ପରିପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବୋଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବୋଲାନ ଦେଖବାର। ହରି ବୋଲ। ଯେତେ ମୋର ମା ମାଉସୀ ଅଛନ୍ତି, ଲାଖ କାଞ୍ଚ ଭଦ୍ର ହେଇଥାଉ ବୋଲାନ ଦେଖବାର। ହରି ବୋଲ। ଯେତେ ମୋର ଛୋଟ ଛୋଟ ବାଳକ ବାଳିକା ଅଛନ୍ତି, ପାଠ ପଢ଼ାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ ବୋଲାନ ଦେଖବାର। ହରି ବୋଲ। ହଗି ପକ ବୋଲ। ଆଲୋ। ହଁ? ମୋର ମାଇକେ ଆନିଦେବ ଯ। ଆଗୋ, ଶୁନ ତ, ପିଲା ମାଇ ମାଇ ହେଇ ମରି ଯାଉଛନ୍ ଯେ। ଏ ମା, ଟିକେ ଦୟା ଧରମ ଟେ କର ରେ ମା। ନା ବା, ଏ ବା, ଦିଲୀପ, ଦିଲୀପ। ଆଗୋ ମା। ଦୟା ଧରମ ଟେ କର ବୋଲଛେ। ଶୁନ ତ। ହଁ। ଦୟା କରତି। ହଁ। ହେଲେ ପିଲା ଯେନ୍ କଥା କହୁଛନ୍ ନି ହୁଏ ଗୋ। ଏ ମା, କିଛି ନାଇଁ ଗୋ। ହେଟା ପାତଲ ଘଣ୍ଟା, ଆଲୁ, ବାଇଗଣ, ଭେଣ୍ଡି ଯେ ବଜାର କେ ଯିମି ଆର୍ ଘିନି ଆନି ତାର ଘରେ ଗଦେଇ ଦେମି କାଏଁ? ଏ ମା, ତୁଇ ଚାହିଁଲେ ସବୁ ହେବା।